ଆଉ ଆମ ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ସମସ୍ତେ ଭଲ୍ ଅଛୁଁ। ଇହାଦେ ଯାଇଛେ ଲାଇନ୍ ସବୁଆଡ଼େ, ହେଥିର୍ ଲାଗି ଭିତରଟା ଜଲା ହେଇଛେ, ବାହାରର୍ ସବୁ ଜିନିଷ୍ ବନ୍ଦ କରିଦେଇଛେଁ, ଇନଭର୍ଟର ସରିଯିବା ବୋଲିକିରି। ବେଲେ ଆମର୍ ତଲ୍ ଉପର୍ ଦୁଇଟା, ବେଲେ ଗୁଟେ ଇନଭର୍ଟର କିନି, ବେଲେ ଏବେ ଟିକେ ପୁରୁଣା ହେଲାନ ବେଲେ ନିକେ ଘଣ୍ଟେ, 1.5 ଘଣ୍ଟା, 2 ଘଣ୍ଟା ଭିତରେ ନିକେ ପଲେଇ ଯାଉଛେ। ଆଉ 8 ବାଜବାକେ ଆଉ 10 ମିନିଟ୍ ଥିଲା, ଲାଇନ୍ ଯାଇଛେ ଯେ ନିକେ 9 ବାଜଲାନ। ଆଉ ଲାଇନ୍ ନି ଆସ୍ବା ତାହେଲେ, କେତେଲେ ଆସ୍ବା ଯେ କିଏ ଜାନେ। ଏଇଟା ପୁରା 11-12 ବଜେ ଆସ୍ବା ବୋଧେ। ଆଉ ମୁଇଁ ପୂଜା ପୂଜି ସବୁ ସାରିଲିନ। ଆଉ ସକାଲୁ ସକାଲୁ ଏକା 7 ବଜେନୁ କଲ୍ୟାଣୀ ଘରେ ସମସ୍ତେ ପଲାଲେ ପାଟନାଗଡ଼। ତିନିଟା ବାଇକ୍ରେ ଆସିଥିଲେ ଏମାନେ ଚାର୍ ଲୋକ୍। ଆଉ କାଲି ହେଟା ଲୋୟର ସୁକତେଲ୍ ସବୁଆଡ଼େ ବୁଲାବୁଲି କରିକରି ଏଇଟା ଆସ୍ଲେ ସନ୍ଧ୍ୟାରେ ହେଟା। ଆଉ ଆଜି ସକାଲୁ ସକାଲୁ ସେମାନେ ବାହାରିକରି ହେଟା ପାଟନାଗଡ଼ ପଲାଲେନ। ଆଉ ବହୁତ ଦିନ ପରେ କଲ୍ୟାଣୀ ବି ଆସିଥିଲା, ଆଉ ପୁରାପୁରି ସେ ପୁରା ଇହାଦେ ପୁରା ଫୁଲ୍ ବିଜି ବେଲେ, ଆଉ ତାହାକେ ଭେଟବାଟା ବି ମୁସ୍କିଲ୍ ଏ। ଇହାଦେ 4-5 ଦିନ ତ ଛୁଟିରେ ଅଛେ ପରେ। ବେଲେ ଚାଲୁନ୍, ଆଉ ଭିଡ଼ିଓରେ କାଣା କହେମି, ଛୁଆମାନେ ଦୁଇଟା ଶୁଇଛନ୍ ତାଲି। ଆଉ ଆଜି ନିକେ କାଣା ହେଲା ଦେଖୁନ୍, ଇଶା ଆଜି ସ୍କୁଲ ନି ଯାଇ। ଇଶା ବେଲେ ତାର୍ ବାପା ତ କାଲି ଯାଇଛନ୍, ବୋଲବମ୍ ଯାଇଛନ୍, ଆଉ ତାର୍ ସେ ଅଟୋ ଦାଦା ବି ନିକେ ସେ ବି ବୋଲବମ୍ ଯାଇଛନ୍। ବେଲେ ସେଥିର୍ ଲାଗି ନିକେ 2 ଦିନ ଏଟା କଧରି ଦେଲା, 2 ଦିନ ମୁଇଁ ବି ଛୁଟି କରିଦେସି ବଏଲା। ଆଉ କାଲି ତ ଶନିବାର ଆମର୍ ଯିବାର୍ ଅଛେ, ମାନେ ଭାବିଛୁଁ, ଦେଖୁଁ ବାବା କାଣା କରୁଛନ୍ ଯେ, ଆଉ ରିଶାକେ ରଖବା ଦିନ ଭର୍। ବେଲେ ଆମେ ହେଥିର୍ ଲାଗି ସକାଲୁ ଯିମୁ, ଆମେ ନିକେ ସକାଲୁ ଯିମୁ ଆଉ ସନ୍ଧ୍ୟା ତକ୍ ପଲେଇ ଆଇମୁ। ସନ୍ଧ୍ୟା ବେଲେ 4-5 ବଜେ ତକ୍ ପଲେଇ ଆଇମୁ। ଆଉ ଚାଲି ଚାଲି ନି ଆସୁଁ, ଯେତେ ଦୂର ଟିକେ ଦୂର ଚାଲି କରି ନିକେ। ଆଉ ମୋର୍ କେ ବହୁତ ଇଚ୍ଛା ଅଛେ କେନ୍ତା କରି ବୋଲବମ୍ ଆଏସନ୍ ଯାଏସନ୍ ଯେ ନିକେ। ଆଉ ରିଶା ଟିକେ ବଡ଼୍ ଥିତା ବେଲେ ତ ତାଙ୍କର୍ ସାଙ୍ଗେ ମୁଇଁ ଯାଇଥିତି ପୁରାପୁରି 3 ଦିନ। ଦେଖୁନ୍, କାଲି ରାତି ଗଲେ ନା, ଗୁରୁବାର ରାତି, ଶୁକ୍ରବାର, ଶନିବାର, ବେଲେ ରବିବାର ଦିନ ସକାଲ ସକାଲ ପାଏନ୍ ରୁକବେ। 2 ଦିନ ଲାଗ୍ବା ହରିଶଙ୍କରରୁ ଇନକେ, ଆମର ବଲାଙ୍ଗୀର ଆସ୍ଲା ବେଲକେ, ମାନେ ପାହାନ୍ତିଆ ପାହାନ୍ତିଆ ସକାଲୁ ପହଞ୍ଚି ଯାଇଥିସନ୍ ନ, ପୁରା ଗୁଢ଼ି ମାଏଟ୍ ପୁରା, ବୋଇଲେ ଗୁଢ଼ି ମାନେ ମାଡ଼ି କରି ନିକେ ଗୋଡ଼ ମାନେ ପୁରା ଫୁଲି ଯାଇଥିସି। ଆଉ ଆଏଲେ ଯଦି ହେବା ବେଲେ ମୁଇଁ ଦେଖାମି, ବେଲେ କାଁ କରବି ଆଉ। ଯେତ୍କି ନିଜର୍ ଶକ୍ତି ଅଛେ ନିକେ ସେତ୍କି ଭକ୍ତି କରବାର୍ କଥା। ମୁଇଁ ତ ହେନ୍ତା ଚାଲି ନି ପାରେ, ହେତେ ବେଲେ ତ କାଁ ଚାଲି ପାରମି କହୁନ୍। ବେଲେ ଦେଖୁଁ, ବାହାରିଛୁଁ ତ ଯିବାର୍ ଲାଗି, କେନ୍ତା କାଣା କରମୁ ଯେ। ଆଉ ଗୋଟେ କାଣା କହୁଥିଲି କେଁ, ପାସରି ଦେଲି। ଆଉ ଲାଇନ୍ କେତେଟା ଆଏବା ଯେ କିଏ ଜାନେ। ଆଉ ଆଜି ତ ଟେନସନ୍ ନି ରନ୍ଧା ବଢ଼ା, ଆଜି ମାନେ ତ ଗଲେନ ହେଟା କାଲି। ଆଉ ଆଜି ତ ସାଧା ଉଇଲ୍ ଲେସୁନ୍ ରାନ୍ଧମୁ। ବେଲେ ଆଉ ଗୁଟେ ଜିନିଷ୍, ମୁଇଁ ମୋର୍ ଡାଏଟିଂ ଆଜଠାନୁ ମୁଇଁ ଷ୍ଟାର୍ଟ କଲି। ଆଉ ଦୁଇ ଜଣ କମେଣ୍ଟ କରିଥିଲେ ମତେ, ଆଉ କେବେନୁ ତମର୍ ଡାଏଟିଂ ଷ୍ଟାର୍ଟ କରବ ଦିଦି ବୋଲିକିରି। ଦେଖୁନ୍, ମୁଇଁ ପୁରୀରୁ ପୁରାପୁରି ଏତେବେଲେ ବନ୍ଦ କରିଛେଁ, ଏତେବେଲେ ଏବେ ଦେଖିପାରୁଥିବେ ମୁହଁ ଆମର ଫୁଲି ଯାଇଛେ। ଆଉ ଇଟା ଟିକେ କାଲି ଲାଗି ଟିକେ ଶୁଖିଛେ, ବେଲେ କାଲି କମ୍ ଖାଇଥିଲି ମୁଇଁ, ଯେନ୍ଟା କି ଗୁରୁବାର ଦିନେ ମୁଇଁ ଦେଖେଇ ନି ଥାଇ, ଥାଲି ଗୁଟେରେ ଆନିକି ଟିକେ ଟିକେ ସବୁ ଖାଇଥିଲି କାଲି। ଆଉ ରାତିରେ କିଛି ନି ଖାଇନ, ସେଥିର୍ଲାଗି ମୁହଁ ଟିକେ ଶୁଖା ଶୁଖା ଲାଗୁଛେ। ଆଉ ଆଜଠାନୁ ମୁଇଁ ପୁରା ଡାଏଟିଂ କରମି, ତ ମୁଇଁ ଏତକର୍ ଡେଲି ଆପଣମାନଙ୍କୁ ଦେଖାମି କେତେ ମୋର୍ ଡେଲି ୱେଟ୍ କମୁଛେ ଯେ, ଆଉ କାଣା କାଣା ଖାଉଛେଁ ଯେ। ଆଉ ସମସ୍ତେ କମେଣ୍ଟ କରୁଛନ୍ କେନ୍ତା କରି କାଣା ହେଲା ବୋଲିକିରି। ଏତେ ବି ନି ପତଲା ହେବାର୍ ତାଲି, ମାନେ ଜଷ୍ଟ 12, 13, 14 କେଜି, 14 କେଜି ଶୁଖିଛେ ମାତ୍ର। ତ ଟାର୍ଗେଟ୍ ଆଉ 20 କେଜି ଅଛେ ତାଲି। ବେଲେ ମତେ କାଲି ନି, ପରଦିନର୍ ଭିଡ଼ିଓ ଗୁଟେରେ ଜଣେ କମେଣ୍ଟ କରିଥିଲେ, ଆଉ ଯାହା ତ ଦିଶୁଛୁ ନି କହନ ରେ ଭୁସ୍କି, ଅମକା ଢିମକା, ବାପରେ, ଯେତେ ଜିନିଷ୍ ଲେଖିଥିଲେ ଯେ ନି କହନ, ପୁରା କେତେ ଘେଟିଆ ମେଣ୍ଟାଲିଟି ବାଲି ଗୁଟେ ଲେଡ଼ିଜ୍ଟେ ଫେର୍। ଗୁଟେ ଲେଡ଼ିଜ୍ଟେ ଗୁଟେ ଲେଡ଼ିଜ୍କେ ଏନ୍ତା ଜିନିଷ୍ ମାନେ ଲେଖବାଟା ନିକେ ମତେ କାବା ଲାଗି ଯାଏସି। ମୁଇଁ ବୋଇଲି, ହଁ, ଠିକ୍ ଅଛେ, ମୁଇଁ ଭୁସ୍କି ଅଛେଁ, ଠିକ୍ ଅଛେ। ବେଲେ ନିକେ ମୁଇଁ ତାକର୍ କାହାରି ଲାଗି ମୁଇଁ ପତଲା ନି ହେବା, ମୁଇଁ ମୋର୍ ଲାଗି ପତଲା ହଉଛେଁ। ଆରୁ ହେଇକରି ହିଁ ଦେଖାମି। ଆଉ ମାତ୍ର 3-4 ମାସ୍ ୱେଟ୍ କରୁନ୍, ଆଉ ଦେଖିବେ ମୁଇଁ କେନ୍ତା ହେମି ଆଉ କାଣା ହେମି ଯେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ହେନ୍ତା ଲୋକେ ଇଗ୍ନୋର କରୁନ୍। ଆଉ ଛୁଆମାନେ ଶୁଇଛନ୍ ତାଲି, ମୁଇଁ ଉଠେଁ କାନି, ମୁଇଁ ଇହାଦେ ତଲକେ ଯାଉଛେଁ ରନ୍ଧା ବଢ଼ା। ଚାଲୁନ୍, ମୋର୍ ଗଛ୍ ମାନେ ଆପଣମାନଙ୍କୁ ଟିକେ ଦେଖାମି। ଇହାଦେ ପୁରା ବାଦଲ ପାଗ କରୁଛେ, କାଲି ବର୍ଷା, କାଲି ଦିନ ଭର୍ ଖରା ହେଲା, ଆଉ ସନ୍ଧ୍ୟାରେ ପୁରା ବର୍ଷା ହେଇଛେ ଯେ ହେଇଛେ ଯେ, ଇହାଦେ ବାଦଲ ଖରା ନି ହେବାର୍ ତାଲି। ତ ଆଜି କପଡ଼ା କାଚବାର୍ ନିନ, କାଲି ମୁଇଁ କପଡ଼ା କାଚି ଦେଇଛେଁ ଖରା ଦେଖିକରି। ତ ଏଇଟା ଦେଖୁନ୍, ଏଇଟା ଇଟଲି ଆଉ ଇଶାର ଲାଗି ଇଟଲି ଆଉ ମାମୁନ୍ ଲାଗି, ସରି, ମାମୁନ୍ ଲାଗି ଇଟଲି ଆଉ ଇଶାର ଲାଗି ବରା। ମୋର୍ ଲାଗି କିଛି ନି, ମୁଇଁ ଜଲଖିଆ ନି ଖାଇବାର୍ ରେ ବୁଆ। ଇହାଦେ ପୁରାପୁରି ଯେନ୍ ଅବସ୍ଥା ଅଛେ ନି କହନ ଦେଖୁନ୍। ଆଉ ନିଜେ ତ ଖାଇବାର୍ ନି, ବେଲେ ମାମୁନ୍ ଦୁଇଟା ଖାଇସି, ଆଉ ବାକି ଏଟା ଇଶା ଖାଇବା। ଆଜି ନିକେ ଲାଇନ୍ ପୁରା 11:30 ବଜେ ଆସ୍ଲା, 11 ବଜେ ତକ୍ ଆମେ ଅଟକିଲୁ। ବେଲେ ଆଜି ପୁରା ହରବର, ମାନେ ହରବର ବା ଲେଟ୍ ରନ୍ଧା ବଢ଼ା ଷ୍ଟାର୍ଟ କରିଛୁଁ। ହେନ୍ତେ ହିଁ ବି ବାଦଲ କରୁଥିଲା। ଆଉ ଆଜି ଏଇଟା କଙ୍କଡ଼ୋ, ଆଲୁ ଆରୁ ପୁଟଲ୍ ଚିପ୍ସ। ପହଲା ପୁଟଲ୍ ଆଲୁ କରି ସାରଲା ପରେ, ସରି, ପୁଟଲ୍ ଆଉ କଙ୍କଡ଼ୋ କରି ସାରଲା ପରେ ପଛେ ଲାଷ୍ଟକେ ଆଲୁ। ଆଉ ଇଟା ଡାଲ୍ ଫ୍ରାଏ ବନା ହେଇଛେ। ମୁଇଁ ଥରେକେ ଡାଇରେକ୍ଟ ପ୍ରେସର କୁକର୍ ଥି ନାନୀ ବନେଇ ଦେଇଛନ୍। ଆଉ ଇଟା ରାୟତା, ରାୟତା ବେଲେ ଗାଜର, କାକେର୍, ଆଉ ଉଇଲ୍, ଧନିଆ ପତର୍ ଦେବାର୍ ବାକି ଅଛେ, ଆଉ କଞ୍ଚା ମିର୍ଚା ବି କାଟିକରି ଦେଇ ଦେଇଛେଁ। ଆଉ ଶାଗ୍, ଆଉ ବେଶୀ କିଛି ରନ୍ଧା ବଢ଼ା ନିନ ଆଜି। ଆଉ ନିକେ ବଡ଼ି ବୁଡ଼ା ଛାନମୁ, ପାପଡ଼, ଆଉ ଏଇଟା କଙ୍କଡ଼ୋ ଆଉ କର୍ଲା ବୋଲଛେ, ସରି, କଙ୍କଡ଼ୋ ଆରୁ ପୁଟଲ୍ ଚିପ୍ସ କରା ହେଇ ସାରଲା ପରେ ଲାଷ୍ଟକେ ଏଇଟା ଶାଗ୍, ଶାଗ୍ ବେଲେ ରାସ୍କଲା ଶାଗ୍ ଏ। ରାସ୍କଲା ଶାଗ୍ରେ ବଡ଼ି ଟିକେ, ଉଇଲ୍ ଟିକେ ଦେଇକି ରାନ୍ଧଲେ ଭଲ୍ ଲାଗ୍ସି, ବେଲେ ସେଥିର୍ ଲାଗି ଏଇଟା ବଡ଼ି ଉଇଲ୍ ଦେଇକରି ଏଇଟାକେ ଶାଗ୍କେ ରାନ୍ଧି ଦେଇଛେଁ। ଆଉ ସବୁ ଦେଖୁନ୍, ଏଇଟା ଆଲୁ ବି ହେଇଗଲାନ, ଏଇଟା ମାମୁନ୍ ଲାଗି ଆଲୁ, ବାକି ରନ୍ଧା ବଢ଼ା ଏତେ ନ। ଆଉ ଏଇଟା ବଡ଼ି ପାପଡ଼ ଯେତେବେଲେ ଆମେ ଛାନି ଦେଇଛୁଁ, ତ ଗୁଟେ ନାନୀ ଏଇଟା ଡବାରେ ଭରି ଦେଇଛନ୍ ଲେସଡ଼ି ଯିବା ବୋଲିକରି। ବେଲେ ଟିକେ କାଣା କି ବାଦଲ କରୁଛେ, ବର୍ଷା ହଉଛେ, ସେଥିର୍ ଲାଗି ହେଟା ଡବାରେ ଭରି ଦେଇଛନ୍। ଆଉ ରନ୍ଧା ବଢ଼ା ଇହାଦେ ସରଲା। ଆଉ ଇଟା ଦେଖୁନ୍ ମାମୁନ୍ର ଖାନା। ଆଉ ଦାଏଲ୍ ହେଲେ ନିକେ ଡାଲି ଭାତ ନାଇଁ ବୋଲସି, ଶୁଖା ଭାତ, ଆଲୁ ଆଉ ଲେମ୍ବୁ ବୋଲସି, ଲେମ୍ବୁ ନି ବୋଲି ଜାନେ ତୁମ୍ବୁ, ତୁମ୍ବୁ ପାନି, ତୁମ୍ବୁ ପାନି ବୋଲବା, ଆଉ ପାପଡ଼ ଦୁଇଟା ଦେଇଛେଁ। ଆଉ ଏଇଟା ମୋର୍ ମାମୁନ୍ର ଖାନା ଆଜି, ତାକେ ତ ଥଣ୍ଡା ହେଇଛେ କେତନି କେତେ। ଆଉ ଏଇଟା 3 ଦିନ ଲଗାତାର ହେଇଗଲାନ ଥଣ୍ଡା ହେଇଛେ, ଆଉ ତାକେ ଗୁଧା ଗୁଧି କିଛି ବି ନି କରବାର୍, 3 ଦିନ ହେଇଗଲାନ। ଆଉ ଜର୍ ଜୁରା ନି ଆନବାର୍, ଯେନ୍ତା ଭାତ୍କେ ଦେଖଲା ଦେଖୁନ୍ ସାଙ୍ଗେ ସାଙ୍ଗେ ତଲେ ବସବାସି। ଆଉ ଭାତ୍ ତଲେ ବି ହେନ୍ତା କରୁଛେ, ଖାଇବାର୍ ଟାଇମ୍ ହେଇଗଲା କି ନି, ବେଲେ ଟିକେ ତଲେ ବସି ଦେସି ଆର୍ ଭାତ ଭାତ ବସି ତଲେ ବସି ଦେଲା। ଆଉ ତଲେ ବସିକି ନିଜେ ନିଜେ ଖାଏସି, ବାକି ଇହାଦେ କୁରକୁରେ କାଁ କାଣା ବେଲେ ଖାଇଥିଲା, ଖାଇବା ବାଗି ମତେ ନି ଲାଗବାର୍। ବେଲେ ଖୁଆମି, ଆଲୁ ଭଜା ତ ଖାଇଦେବା, ପାପଡ଼ ଆଲୁ ଖାଇଦେବା, ଆଉ ଭାତ୍ ଖାଇବା କେନ୍ ଯେ କେ ଜାନେ। ତାପରେ ଏଇଟା ଇଶାକେ ଖାନା ଦେଲେ ହେଇକିରି। ତ ଦେଖୁନ୍, ମୋର୍ ସେ ଯେନ୍ ରାସନ ସାମାନ ମଗେଇଥିଲି ନି ବୋଲୁଥିଲି, ତ ସେଟା ଆସିଗଲାନ। ଆଉ କାଣା କାଣା ଅଛେ ଯେ ଚାଲୁନ୍ ଦେଖାମି। ଆଉ ଏଇଟା ଗୁଟେ ମୁଇଁ କାଣା ଏଇଟା ମଗେଇଛେଁ, ମୁଇଁ ବି ନି ଜାନବାର୍। ଓହୋ, ଏଇଟା ମିକ୍ସ ଫ୍ରୁଟ୍, ଯେନ୍ ଡ୍ରାଏ ଫ୍ରୁଟ୍ସ ଯେନ୍ ଅଛେ ଦେଖୁନ୍, ଆଲମଣ୍ଡସ୍, କାଜୁ, ପମ୍ପକିନ୍ ସିଡ୍ସ, ସନଫ୍ଲାୱାର ସିଡ୍ସ, ବ୍ଲୁବେରୀ, ଆଉ ଏଇଟା ମିକ୍ସ ଅଛେ। ଏଇଟା ଇଶାକେ ସବୁ ନିକେ ସକାଲୁ ଏତକର୍ ଏଇଟା ଜଲଖିଆ ଦେମି ତାହାକେ, ଜଲଖିଆ ବୋଲଛେ ଏଟା ଟିଫିନରେ। ଆଉ ଏଇଟା ଗୁଟେ, ଏଇଟା ହଉଛେ ୱାଲନଟ୍। ଏଇଟା ହ୍ୱାଇଟ୍ ପାସ୍ତା, ଅଟାର ଅଟା, ଏଇଟା ଦୁଇ ପ୍ୟାକେଟ୍ ମଗେଇଥିଲି। ଏଇଟା ପାସ୍ତା ଖାଉଛେ, ଦିନ ରାତ ପାସ୍ତା ଖାଏସି ବୋଲିକି ନିକେ ସୁଜି ହଉ କି ଅଟାର ଏନ୍ତା ପାସ୍ତା ଅନେକ ଅଛେ। ଆଉ ଏଇଟା କାଜୁ ଦେଖୁନ୍, କାଜୁ ବି ଗୁଟେ ପ୍ୟାକେଟ୍ ଏଇଟା ଅଛେ। ଆଉ ଗୋଟେ ଏଇଟା ଅଛେ ପାସ୍ତା। ଆଉ କାଣା ଅଛେ? ଆଉ ଗୋଟେ ଏଇଟା ପମ୍ପକିନ୍ ସିଡ୍ସ। ଆଉ ଏଥିରୁ ବିସ୍କୁଟ ଦୁଇ ତିନି ପ୍ୟାକେଟ୍ ଥିଲା ଯେ ନେଇକରି ଖାଇ ସାରିଲେନ। ଏଇଟା ପୋଟାଟା ବିସ୍କୁଟ ନେଇକରି ଖାଇ ସାରିଲେନ। ଆଉ ଏଇଟା ଦେଖୁନ୍, ଏଇଟା ହେଲା ପମ୍ପକିନ୍ ସିଡ୍ସ ଏଇଟା। ଆଉ ଏଇଟା ସବୁ ଏଇଟା ମଗେଇଛେଁ ଦେଖୁନ୍। ଆର୍ କାଣା ଖାଇବା କାଣା ଯେ ମୁଇଁ ଭଗବାନ ପାଗଲ ହେଇଯିମି କେତେବେଲେ ତାର୍ ଲାଗି। ଆଜି ସନ୍ଧ୍ୟାରେ ମନ୍ଦିର୍ ଟିକେ ଯାଇଥିଲି, ବେଲେ ସେଟା ହେଟା ଭିଡ଼ିଓ ଟିକେ ବନେଇଛେଁ ଜଷ୍ଟ ଟିକେ ବାଗିର୍। ଆଉ ନିକେ ଏଇଟା ନିକେ ଆମର୍ ଲୋକନାଥ ବାବା ଗାନ୍ଧୀନଗର ପଡ଼ାରେ ଯେନ୍ ଅଛନ୍ ମନ୍ଦିର୍, ଆଉ ଏଇଟା ଯାଇଥିଲୁ ସମସ୍ତେ ହେଟା ମନ୍ଦିର୍ ଦର୍ଶନ କରବାର୍ ଲାଗି। ପୂଜା ପୂଜି କରି ସାରିଲି ଆର୍ ଫେର୍ ସୁରୁ ପଡ଼ଲା ଭିଡ଼ିଓ ବନାବାର୍ ଲାଗି। ତାପରେ ଏଇଟା ଦେଖୁନ୍ ରାତିର ଖାନା ପିନା। ରାତି ବେଲେ ନିକେ ଆଜି ନିକେ ଚନା ତରକାରୀ ଆଉ ଚାଟ୍ ବନା ହେବା, ଭୁଜା ଚାଟ୍ ସମସ୍ତେ ଖାଇବେ, ସେଥିର୍ ଲାଗି ନିକେ ଅଟା ବି ନି ଚିଟକା ହେଇ ଆଜି। ଆଉ ଏଇଟା ଗୁରୁବାରର କ୍ଷୀରି ଅଛେ ତାଲି, ଆଉ ଏଇଟା ଅଟା ବି କାଲିଟା ଥିଲା, ଏଇଟା ସକାଲର ଦାଏଲ୍ ଅଛେ ତାଲି, ଆଉ ନିକେ କାଲିର ଆଲୁ ପୁଟଲ ତରକାରୀ ଏଇଟା ଅଛେ ତାଲି, ଆଉ ଭଜା ବି ସକାଲରଟା ଅଛେ ତାଲି ଅଧା। ବେଲେ ଏଇଟା ନିକେ ଆଲୁ, ସରି, ଆଲୁ ବୋଲଛେ, ଆଲୁ ଆର୍ ଚନା ତରକାରୀ ଏଇଟା ଦେଖୁନ୍, ଏଇଟାକେ ସବୁ ଉଇଲ୍ ଉଲା ସବୁ କାଟି କୁଟା କରି, ଚାଟ୍ ହିସାବେ ସବୁ ଏଇଟା ବନେଇକରି ଏଇଟା ସମସ୍ତେ ଖାଏମୁ ଖାନା। ବେଲେ ମତେ ବି ଯେ ଚାଟ୍ ଖାଇବାର୍ ଲାଗି ବହୁତ ଇଚ୍ଛା ଲାଗୁଥିଲା, ବେଲେ ନିକେ ମୁଇଁ ବି ଆଜି ଟିକେ ଚିଟିଂ କରିଦେମି ଆଜି ଫାର୍ଷ୍ଟ ଦିନ ବୋଲି ଭାବିଥିଲି। ବାକି କାଁ କରମା ଦେଖୁନ୍, ଟିକେ ନ ଖାଇମି, ବେଶୀ ନାଇଁ। ଆଉ ଗରମ ଗରମ ଭାତ ବି ରନ୍ଧା ହେଇଛେ ମାମୁନ୍ ଆଉ ଆୟୁଷର ଲାଗି ଏଇଟା। ଏଇଟା ଚାଟ୍ କରବାର ପ୍ରସ୍ତୁତି ପ୍ରଣାଳୀ ଚାଲିଛି। କାଣା ଚାଲିଛେ? ପ୍ରସ୍ତୁତି ପ୍ରଣାଳୀ। ବେଲେ କାଣା? ଚାଟ୍ ବନା ହେବା। 7 ଘଣ୍ଟା ଟିକେ ବଢ଼ ହେଇଗଲା। ହାଇଜିନ୍ କହିଛେ, ହାଇଜିନ୍। ଡାଇଜିନ୍ ଅଛେ, ମାନେ ହାଇଜିନ୍। ଆଉ ଇଟା ନିକେ ଚାଟ୍ରେ ଦେବାର୍ ଲାଗି ଚାଟ୍ ମସଲା, ନୁନ୍ ଆଉ ପାତଲଘଣ୍ଟା, ମିର୍ଚା, ଧନିଆ ପତର୍, ଉଇଲ୍ ସବୁ କାଟୁଛନ୍ ନାନୀ ଇଟା। ଆଉ ଆମର୍ ଲଲ୍ହେଇକେ ଦେଖ, କେନ୍ତା ଗୁଲାବ ଜାମୁନ୍ ଖାଉଛେ, ସମକର୍ ଗୁଲାବ ଜାମୁନ୍ ଏକଲା ଖାଇଦେଲାନ। ଛି, ଛି। ଦେ, ଦେ, ଖା। ୱାନ୍ ଖା, ୱାନ୍ ଖା, ୱାନ୍ ଖା। ବାକି ରଖିଦେ, କାଲି ଖାଇବୁ। ଆଉ ଗୋଟେ ଖାଇଦେ, ରଖିଦେବି। ଆଉ ଗୋଟେ ନ ଖାଇଦେ, ରଖିଦେବି। ଭାତ ଭାବୁଛି। ଦେଖ, ଦେଖ, ରସ୍, ରସ୍। ଚାମଚରେ ମାମା ଟା। ଚାମଚଟା। ଚାମଚ ଏଟା। ଚାମଚ। ଖା। ପୁଛି ଦେଇଛୁ ଯେନି ବାର ବାଙ୍ଗେ ଆଡ଼େ। ଖାଇଦେ, ଖାଇଦେ, ଖାଇଦେ। ଘିଚି ନେ, ଘିଚି ନେ। ଖା, ଖା, ଟୁଣଟା ଖାଇଦେ। ତୋ ଦାନ୍ତରେ ଘିଚି ନେ। ଦାନ୍ତ। ଲଲ୍ହେଇ। ବସ୍, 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 ବସ୍। ସୀମାର ବିହାଘରେ ଦେଇଥିଲା ବେଲେ। ମାମାମ୍। ଆଉ ମତେ ବି କ୍ରେଭିଂ ହେଲା ଖାଇବାର୍ ଲାଗି, ତ ମୁଇଁ କାଣା କରିମି ବୋଇଲି, ଆଉ ଉଇଲ୍, ଟମାଟର ସବୁ କାଟିଦେଲି, ଜଷ୍ଟ 2-3 ଚାମଚ ଚାଟ୍ ସେଥିରେ ଦେଇ ଦେଇଛେଁ, ବେଶୀ ନାଇଁ, ଆଉ ମିକ୍ସ କରିଦେଲି ଆଉ ଖାଇଦେଲି। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ, ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ତ ବାଏ ବାଏ ସମସ୍ତଙ୍କୁ।